କାଁ ହେଲା ଯେ ଲୋ, ଏତ୍କି ସଜବାଜ ହଉଛୁ? ଏ ବୁଆ, ଆଜ୍ ନୂଆଖାଇ ପରେ, ଶାଶ୍ ଘରେ ମୋର୍ ପହଲା ନୂଆଖାଇ। ଚାଲ୍ ଯିମା ନୂଆଖାଇ। ତ ଆଜି ହଉଛେ ନୂଆଖାଇ, ଆମର୍ ପଶ୍ଚିମ ଓଡ଼ିଶାର ସବୁନୁ ବଡ଼୍ ତିହାର୍। ତ ସକାଲୁ ସକାଲୁ ଆମେ ବାହାରି ଗଲୁନ ଗାଁକେ ଯିବାର୍ ଲାଗି। ଆଉ ଗାଁନୁ ଆମର୍ ବଡ଼ ବାପା ଘରେ ଅଛନ୍, ସମସ୍ତେ ମିଶିକରି ଆମେ ନୂଆ ଖାଇସୁଁ। ତ ସବୁ ଦେଖାମି ଆଜିର୍ ଭ୍ଲଗ୍‌ରେ। ଦିନ୍‌ର ଷ୍ଟାର୍ଟିଂଟା ଗଣେଶ ଭଗବାନନୁ କରିକରି ଆମେ ଯାଉଛୁଁ, ଦର୍ଶନ କରମୁ ଆଉ ତାପରେ ବାହାରମୁ। ଗଣେଶ ପୂଜା ଜାଗା ତ ମୁଇଁ ଅଲରେଡ଼ି ଦେଖେଇଛେଁ ମୋର୍ ଗଣେଶ ପୂଜା ଭ୍ଲଗ୍‌ରେ। ତ ଏଟା ଦେଖୁନ୍, ଭଗବାନଙ୍କର ଦର୍ଶନ ସକାଲୁ ସକାଲୁ। ତାପରେ ବାହାରି ପଡ଼ଲୁ ଆମେ, ଏଇଟା ଜଷ୍ଟ ବେଲପାହାଡ଼ ଏରିଆ ଆମେ ଏଇଟା ଛାଡ଼ଲୁ। ଦେଖୁନ୍, ସାଇଡ୍ ସାଇଡ୍‌ରେ ପୁରା ଜଙ୍ଗଲ ଭରିଛେ ଆଉ କେତେ ସୁନ୍ଦର ନ୍ୟାଚୁରାଲ ଏରିଆ ପୁରା, ପୁରା ବଢ଼ିଆ ଭ୍ୟୁ ଥିଲା। ତ ଏନ୍ଜୟ କରି କରି ଆମେ ଯାଉଥିଲୁ ଭ୍ୟୁକେ। ଆଉ ଏଟା ସାଇଡ୍‌ରେ ଗୋଟେ ରେଡ୍ ବାଉଣ୍ଡ୍ରି ଦିଶୁଛେ, ଆଉ ଇନୁ ଲେଖା ଅଛେ ରାଧୁ ବଗିଚା। ତ ଏଟା ଗୋଟେ ଫେମସ୍ ବଗିଚା ଗୋଟେ ଆଏ। ତ ଆଜି ତ ଟାଇମ୍ ନାଇନ, ନୂଆଖାଇ ଯାଉଛୁଁ, ଆଉ ଫେର୍ କେବେ ଟାଇମ୍ ମିଲଲେ ଜରୁର ମୁଇଁ ତାର୍ ଭିତରକେ ଯାଇକରି ଦେଖାମି। ଆଉ ଏଟା ଦେଖୁନ୍, ରାସ୍ତାରେ ଗୋଟେ ଜାଗାରେ ମାକଡ଼ ଦଲେ ବସିଥିଲେ, ତାକର ବି ଭିଡିଓଟେ ବନେଇଛେଁ ମୁଇଁ ଇନୁ। ଆଉ ଏଟା ମା ମାଣିକେଶ୍ୱରୀଙ୍କର ମନ୍ଦିର, ଆମର୍ ହେମଗିରର ଇଷ୍ଟ ଦେବୀ ଆନ୍ ମା ମାଣିକେଶ୍ୱରୀ। ଆଉ ଏଟା ହେମଗିର ଜଙ୍ଗଲର ଭ୍ୟୁ। ଆଉ ଅଲମୋଷ୍ଟ ଏଟା ଆମେ ପହଞ୍ଚି ବସଲୁନ। ଏଟା ଦେଖୁନ୍, ହେମଗିରର ରାଜମହଲ ଏଟା କୁହାଯାଏସି। ଇନୁ ରାଜା ରହୁଥିଲେ ଆଗରୁ, ତାଙ୍କର ଘର ଏଟା। ଆଉ ଏଟା ସାଇଡ୍‌ରେ ଯେନ୍ ଅଛେ ହେମଗିରର ରାଜାର ଏଟା ବନ୍ଧ, ସେଇନୁ ଗାଧୁଥିଲେ। ଆଉ ଦେଖୁନ୍, ନେଚରଟା କେନ୍ତା ବଢ଼ିଆ ଲାଗୁଛେ, ପୁରା ଏନ୍ଜୟ କରି କରି ଯାଉଛୁଁ। ଆଉ ଇନୁ ପୁରା ଧାନ୍ ଖେତ୍ ମାନେ କେନ୍ତା ସୁନ୍ଦର ଦିଶୁଛେ, ବଡ଼ା ସୁନ୍ଦର ଲାଗୁଥିଲା। ଆଉ ଧାନ୍ ଖେତ୍ ଦେଖିକରି ତ ମୁଇଁ ସହି ନାଇଁ ପାରଲି, ତ ରାସ୍ତା ସାଇଡ୍‌ରେ ଟିକେ ଉତରି ଗଲି ମୁଇଁ ଇନୁ ଫଟୋ ଉଠାବାର୍ ଲାଗି। ଦେଖୁନ୍, ଏନ୍ତା ନେଚର କାହାକେ ମିଲେ? ତ ଏଟା ଗାଁ ଭିତରକେ ଫାଇନାଲି ଆମେ ଏଣ୍ଟ୍ରି କଲୁ। ଆଉ ଦେଖାମି ମୁଇଁ ଆଗକେ। ଇନୁ ପୁରା ମାନେ ନୂଆଖାଇର ଭାଇବ୍ସଟା ପୁରା ଫିଲ୍ ହଉଥିଲା ଗାଁ ଭିତରକେ ଗଲା ପରେ। ତ ଦେଖୁନ୍, ଦୂରୁ ଦିଶୁଛେ ପାହାଡ଼, ପାଖେ ଅଛେ ଧାନ୍ ଖେତ୍, ବଡ଼ା ସୁନ୍ଦର ଲାଗୁଥିଲା। ଇଚ୍ଛା ହେସି ଏନ୍ତା ଏନ୍ତା ଟିକେ ଟିକେ ଟାଇମ୍ ସ୍ପେଣ୍ଡ କରବାର୍ ଲାଗି ମଝି ମଝି। ଆଉ ଏଇଟା ଆମର୍ ଗାଁର ସ୍କୁଲ, ଆଉ ଏଇଟା ଗାଁର ଆମର୍ ନଜାରା। ତ ଆଜକାଲି ଏନ୍ତା ଘର୍, ଏନ୍ତା ଜାଗା ଦେଖବାର୍ କେ କାହାକେ ହିଁ ମିଲେ? ତ ଦେଖୁନ୍, ଫାଇନାଲି ଆମେ ଏଇଟା ଘର୍ ଭିତରକେ ଯାଉଛୁଁ। ଆଉ ଆମର୍ ଘର୍ ଯେନ୍ ଅଛେ, ସେଟା ପୁରନା ଘର୍, ଏଇଟା ଅଧା ନୂଆ ଘର୍ ବନୁଛେ, କାମ୍ ଚାଲିଛେ, କାମ୍ ନୁହେଁ ହୁଏ। ତ ଏଇ ବର୍ଷ ତ ନାଇଁ ହେଇପାରିଲା, ଆର ବରଷକେ ନୂଆ ଘରେ ନୂଆ ଖାଇମୁ। ଆଉ ଏଇଟା ବଡ଼ ବାପା ଆମର୍। ତ ଘରକେ ଗଲା ପରେ ସମସ୍ତଙ୍କର ଜୁହାର ଭେଟ୍ ଚାଲିଥିଲା ଇନୁ। ମୁଡ଼ିଆ ମାରୁଛେଁ ମୁଇଁ ଇନୁ ସବକୁ। ଏଇଟା ନାନୀ ମୋର୍ ଜେଠେନ୍, ଆଉ ବଡ଼ ବାପାକେ ବି ମୁଇଁ ଇନୁ ମୁଡ଼ିଆଟେ ମାରିଛେଁ। ଆଉ ଏଇଟା ବାବୁ ଅଛନ୍, ସେ କାନ୍ଦୁଛନ୍ ସବକୁ ଦେଖିକରି ଏତ୍କି ଦିନ ପରେ। ତ ମୋର୍ ପୁତୁରା ସେଟା। ଏଇଟା ଗୋଟେ ଫ୍ୟାମିଲି ଫଟୋଟେ ଆମେ ନେଇଥିଲୁ ପହଞ୍ଚିଲା ପରେ। ବାବୁକେ ଇନୁ ମୁଇଁ ଚକୋଲେଟ୍ ଦଉଥିଲି, ସେ କାନ୍ଦୁଥିଲେ, କିନ୍ତୁ ଚକୋଲେଟ୍‌ଟା ପୁରା ଜଲ୍ଦି ଧରି ପକାଲେ ସେ, କିନ୍ତୁ ପାଖକେ ନାଇଁ ଆସୁଥାଇ। ଆଉ ଏଟା ବୁଇ, ମୋର୍ ଝିଆରୀ, ଆଉ ଏଟା ଦାଦା। ଦାଦା ଫୁଲ୍ ଆନିକରି ଆଇଲେ ଇନୁ ପୂଜା ଲାଗି, ଆଉ ଦାଦାକେ ବି ମୁଡ଼ିଆଟେ ମାରଲି ମୁଇଁ ଇନୁ। ଆଉ ଦେଖୁନ୍, ଗାଁରେ ଆମେ ପୁରୋହିତ ଘର୍ ଆଉଁ, ତ ସେଥିର୍ଲାଗି ଏଟା ନୂଆଖାଇ ଦିନ ସମସ୍ତେ ଅଢ଼ିଆ ଆନି ଦେସନ୍। ତ ବାପା ଆଉ ବଡ଼ ବାପା ଇନୁ ବସିଛନ୍, ଯେ ଆଇଲେ ମୁଡ଼ିଆ ଗୁଟେ ମାରି ମାରି ତାଙ୍କୁ ଅଢ଼ିଆ ଧରେଇକରି ଯାଉଥିଲେ। ଆଉ ମା ଇନୁ ପରିବା କାଟୁଛନ୍, ଆମ୍ବିଲ୍ ରନ୍ଧା ହେବା, ଘାଣ୍ଟ ତରକାରୀ କରାହେବା ବୋଲି। ଆଉ ମୁଇଁ ଇନୁ ଭିତରେ ପନିର୍ ରାନ୍ଧବାର୍ ଲାଗି ବି କାଟୁଛେଁ, କ୍ୟାପ୍ସିକମ୍, ପନିର୍ ସବୁ କାଟୁଛେଁ ମୁଇଁ ଇନୁ। ତ କାଣା କାଣା ରନ୍ଧା ହେଲା ସେଟା ସବୁ ବି ମୁଇଁ ଦେଖାମି ପୁରା ମୋର୍ ଭିଡିଓରେ। ଏଇଟା ଦେଖୁନ୍, ଇନୁର୍ ଭେଣ୍ଡି ଗୋଟେ ଅଲଗା ଟାଇପ୍‌ର, ଛୋଟ ଛୋଟ କଅଁଲି ଭେଣ୍ଡି ଥିଲା, କିନ୍ତୁ ମାନେ ମୋଟା ମୋଟା ଦିଶୁଥିଲା, ଗୋଟେ ଅଲଗା ଲାଗଲା ଦେଖାବାର୍‌କେ। ଆଉ ଏଇଟା ଆମ୍ବିଲ୍‌ର ପରିବା କାଟି ସାଇଲେ ମା, ଇନୁ ମୁଇଁ ଆମ୍ବିଲ୍ ବସଉଛେଁ, କଡି ଭାଜୁଛେଁ ଇଆଡ଼େ। ଏଇଟା ଦେଖୁନ୍, ଆମ୍ବିଲ୍‌ଟା ଫୁଟୁଛେ, କେନ୍ତା ସୁନ୍ଦର ଦିଶୁଛେ। ନାନୀ ଏଇଟା ଘାଣ୍ଟ ତରକାରୀ ଲାଗି ଚନା ଟିକେ ସିଝେଇଥିଲେ ବେଲେ ଏଇଟା ବାହାର କରୁଛନ୍, ଆଉ ଇଆଡ଼େ ମୁଇଁ ଘାଣ୍ଟ ତରକାରୀ ବସଉଛେଁ। ଦେଖୁନ୍, ଏତ୍କି ଦିନ ପରେ ଏତ୍କି ସମସ୍ତେ ଜମିଛୁଁ ବର୍ଷକର୍ ତିହାର୍ ଲାଗି, ତ ରନ୍ଧା ବଢ଼ା ସବୁ ଚାଲିଛେ, ଆଇଟମ୍ ମାନେ ବନା ହଉଛେ। ଆଜିର୍ ଦିନେ ସାରୁ ପତର୍ ଶାଗ୍‌ଟେ ତ ନିହାତି ଜରୁରୀ ଆଏ। ତ ଏଇଟା ବାପା ବସିକରି ପତର୍ ଆନିଦେଲେ ଆଉ ଏଇଟା ବସିକରି ଟିକେ କାଢୁଥିଲେ। ମା ଏନୁ ଶାଗ୍ ବାଛୁଛନ୍, ସାରୁ ପତର୍ ଶାଗ୍ ରନ୍ଧା ହେବା ବୋଲିକରି। ଆଉ ଏଇଟା ବାରିଆଡ଼ୁ ବାପା ଲେମ୍ବୁ ଆଉ ମନ୍ଦାର ଫୁଲ୍ ତୁଲିକରି ଆନିଥିଲେ ଯେ ମତେ ଦେଖଉଥିଲେ ଏଇଟା। ଆଉ ତାପରେ ଏଇଟା ମୁଇଁ ସୁଜିର ଚଟନି ଟିକେ ବନେଇଥିଲି ମଡ଼ା ଲାଗି। ଦେଖୁନ୍, ଇହାଦେ ବର୍ଷା ହେଇଗଲାନ। ନୂଆଖାଇ ଦିନ ବର୍ଷା ନା ହେବା ବେଲେ ତ ନୂଆଖାଇ ତିହାରଟା ହିଁ ଅଧୁରା ଏ। ଆଉ ଗାଁର ଘରଟା ବି ଦେଖୁନ୍, ବହୁତ ଭଲ୍ ଲାଗ୍ସି, ଗାଁକେ ଗଲେ ଟିକେ ଶାନ୍ତି ମିଲ୍ସି। ମା ଇନୁ ପୂଜା ଘରେ ମହାପ୍ରଭୁମାନଙ୍କୁ ନୂଆ କପଡ଼ା ପିନ୍ଧଉଛନ୍, ସଜଉଛନ୍ ପୂଜା କର୍ମୁ ବୋଲି। ତାପରେ ଯେନ୍ ସୁଜି ଚଟନି ଆମେ ଘାଣ୍ଟିଥିଲି, ଏଇଟା ମଡ଼ା ବନଉଛୁ। ମା, ନାନୀ, ମୁଇଁ ସମସ୍ତେ ବସିକରି ଟିକେ ଇ ବାହାନାରେ ଗପସପ୍ ମାରି ମାରି ମଡ଼ା ବନଉଥିଲୁ। ଆଉ ସବୁ ଦେଶୀ ଜିନିଷ୍ ମାନେ ଏନ୍ତା ତିହାର ବାହାରେ ଏସବୁ ଜିନିଷ୍ ବନାବାର୍କେ ବହୁତ ଭଲ୍ ଲାଗ୍ସି, ଖାଇବାର୍କେ ବି ବଡ଼ା ଭଲ୍ ଲାଗ୍ସି। ତ ଗୋଲ୍ ଗୋଲ୍ କରି ମା ଇନୁ ମଡ଼ା ଗଢ଼ୁଛନ୍, ସମସ୍ତେ ଗଢ଼ୁଛନ୍। ମୁଇଁ ବି ନୂଆ ନୂଆ ଶିଖୁଛେଁ ମଡ଼ା ବନାବାର୍ଟା ଏଇଟା। ତ ଏତେ ଭଲ୍ସେ ତ ନୁହେଁ ଜାନେ, ଫିର୍ ବି ବନେଇଥିଲି ମୁଇଁ ବି ଇନୁ। ଆଉ ତାପରେ ମଡ଼ାଟା ଛନା ହେଇଛେ, ଦେଖୁନ୍, ବଡ଼ା ସୁନ୍ଦର ମଡ଼ା ହେଇଥିଲା। ଆଉ ଅଧା ଏଟା ମୁଇଁ ବି ଛାନୁଛେଁ ଇନୁ ମଡ଼ାକେ। ଆଉ ସବୁ ସାଇଲା ପରେ ଇନୁ ପୁରୀ ଟିକେ ବି ବନା ହେଇଥିଲା। ପୁରୀ ମାନେ ବି ପୁରା ଫୁଲି ଫୁଲି ବଡ଼ା ସୁନ୍ଦର ହେଇଥିଲା, ଇନୁ ଦେଖି ପାରୁଥିବେ। ଆଉ ପୁରୀ ମଡ଼ା ସବୁ ରନ୍ଧା ବଢ଼ା ଆମର୍ ସଇଲା ପରେ ଏଟା ଇନୁ ଦେଖୁନ୍, ବୁଇ ବିଲମି କହିଲେ ବେଲେ ବସିକିରି ସେ ବିଲୁଛନ୍। ଛୋଟେ ଛୁଆ କେଡ଼େ ସୁନ୍ଦର ଗୋଲ ଗୋଲ କରି ବିଲୁଥିଲେ। ଆଉ ଏଟା ବଡ଼ ବାପା ପୂଜା ଘରେ ଆମର୍ ବସିକରି ମୁର୍ଜ କାଟୁଛନ୍, ପୂଜା କର୍ମୁ ବୋଲି ସବୁ ଏଟା ସବୁ କରୁଥିଲେ। ଶୁନ ମା ମାନେ, ଆମର୍ ନୂଆଖାଇଟା ଗୁଟେ ପର୍ବ ଏ, ଆଉ ପ୍ରତିବର୍ଷ ଆମେ ନୂଆ ଖାଇସୁଁ, ଆଉ ନୂଆ ଖାଇଲେ ବହୁତ ଆନନ୍ଦ ଲାଗ୍ସି, ଆଉ ଖାଇବାର୍କେ ପଡ଼୍ସି। ଆଉ ଇ ବର୍ଷ ବି ପ୍ରତିବର୍ଷ ଯେନ୍ତା ନୂଆ ଖାଇସୁଁ, ସେନ୍ତା ନୂଆ ଖାଏମା, ଆଉ ନୂଆ କପଡ଼ା ମାନେ ନିଅ ଆଉ ପିନ୍ଧ, ଆଉ ମହାପ୍ରଭୁଙ୍କର ପୂଜା କର୍ମା, ଆଉ ଇଷ୍ଟ ଦେବୀଙ୍କର ପୂଜା କର୍ମା, ଆଉ ନୂଆ ଖାଏମା। ଆମେ ସବୁଦିନ ମିଳିମିଶି ନୂଆ ଖାଏମା। ଆମେ ମିଳିମିଶିକିରି ନୂଆ ଖାଏମା। ହଁ। ଆମେ ସଭେ ମିଳିମିଶିକିରି ସବୁ ବର୍ଷ ଏକା ସାଙ୍ଗେ ନୂଆ ଖାଏମା, ଦାଦା ସାଙ୍ଗେ। ଠିକ୍ ଅଛି। ଇଟା ମୋର୍ ଦୁଇ ବୋହୂ, ଇଟା ବଡ଼ ବୋହୂ, ଇଟା ସାନ ବୋହୂ, ହେଲା। ଦୁଇ ଜଣ ଇଟା ନୂଆ ଖାଏବେ, ଆମେ ନୂଆ କପଡ଼ା ଦଉଛୁ, ଇଟା ପିନ୍ଧିକିରି ଚାଲ ନୂଆ ଖାଏମା। ଚାଲ। ହେଲା। ମୁଡ଼ିଆ ମାରି, ନୂଆ କପଡ଼ା ପିନ୍ଧି, ନୂଆଖାଇରେ ନୂଆ ଗିଫ୍ଟ ପାଇଛୁଁ ଯେନ୍ଟା ପିନ୍ଧିକରି ଦୁହି ଦେରେନ୍ ଜେଠାନ୍ ଆମେ ସମାନ ସମାନ ଦିଶୁଛୁଁ। ଆଉ ତାପରେ ଆମେ ଗଲୁ ମହାପ୍ରଭୁ ଘରେ ମୁଡ଼ିଆ ମାରବାର୍ ଲାଗି, ମହାପ୍ରଭୁମାନଙ୍କୁ ଫୁଲ୍ ଚାଉଲ୍ ଦେଇକରି। ଇଟା ମୋର୍ ମାନେ ଦାଦାଜୀ ଲାଗବେ, ମାନେ ମୋର୍ ଶଶୁରଙ୍କର୍ ବାପା, ତ ତାହାକୁ ମୁଇଁ ଇନୁ ଟିକେ ଫୁଲ୍ ଚଢ଼ଉଛେଁ। ଆଉ ଇଟା ଆମର୍ ବଡ଼ ମା, ତ ତାହାକୁ ବି ମୁଇଁ ଇନୁ ଟିକେ ଫୁଲ୍ ଚଢ଼ଉଛେଁ। ତ ପିତୃପୁରୁଷମାନଙ୍କୁ ଯେତ୍କି ସନ୍ତୁଷ୍ଟି କରିକି ରଖ୍ମା ଆମେ, ଆମର୍ ଘରକେ କେଭେ ବାଧା ବିପତ୍ତି ନାଇଁ ଆସେ, ତାଙ୍କର୍ ଆଶୀର୍ବାଦ ସବୁବେଲେ ଆମର୍ ଉପରେ ଥାଉ ବୋଲି ଆମେ ତାକୁ ସବୁବେଲେ ମାନିକରି ଚଲବାର୍ କଥା। ଆଉ ଇଟା ପୂଜା ସରଲା ପରେ ଇଟା ବଡ଼ ବାପା ନୂଆ ଭୋଗ ଦଉଛନ୍ ସମସ୍ତଙ୍କର୍ ହାତେ। ତ ନୂଆ ଧାନ୍କେ ଆଜିର୍ ଦିନେ ଚୁରି କରି ସେଥିରେ ଫଲ୍, ମିଠା ଯାହାକେ ଯେନ୍ଟା ମନ୍ ଲାଗ୍ସି, ସବୁ ମିଶେଇକରି ଗୁଟେ ଭୋଗ ବନେଇଥିସନ୍। ସେଟା ପହେଲା ଭଗବାନକୁ ଚଢ଼ା ଯାଏସି। ଆଉ ତାପରେ ଘରର୍ ଯେ ମୁରବୀ ଆନ୍, ଘରର୍ ଯେ ବଡ଼ ଆନ୍, ସେ ସମସ୍ତଙ୍କର୍ ହାତେ ଇ ଭୋଗଟାକେ ଦେସନ୍। ଆଉ ସମସ୍ତଙ୍କର୍ ହାତେ ସେ ଦେଲା ପରେ ସମସ୍ତେ ବସିକରି ପହେଲା ମୁରବୀ ଖାଏବେ ସେ ଭୋଗକେ, ଆଉ ସେ ଖାଇ ସାରଲା ପରେ ତାପରେ ଘରର୍ ବାକି ମାନେ ଖାଏସନ୍। ଏଟା ଛୁଆମାନଙ୍କୁ ବି ବଡ଼ ବାପା ଏନୁ ଦଉଛନ୍, ବାବୁ ଆଉ ବୁଇକେ ନୂଆ ଭୋଗଟା। ଆଉ ଏଟା ମୁଇଁ ବି ପାଇଲି ଏନୁ ନୂଆ ଭୋଗ। ସମସ୍ତେ ପାଇଲା ପରେ ଏତେ ବଡ଼ ବାପା ପହେଲା ଖାଏଲେ ଜୁହାର କରିକରି, ଆଉ ତାପରେ ବାପା, ତାପରେ ସମସ୍ତେ ଏଟା ଗୁଟେ ଗୁଟେ କରି ଖାଉଛୁ ଆମେ ନୂଆ ଭୋଗ। ଏଟା ଖାଇଲା ପରେ ତାପରେ ବଢ଼ା ବଢ଼ି କଲୁ ଆମେ ଖାଇବାର୍ ଲାଗି। ତ ବାବୁକେ ଦେଖୁନ୍, ସେ କେନ୍ତା ଖାଉଛନ୍ ଇନୁ, ବଡ଼ା ସୁନ୍ଦର କରି ନିଜେ ନିଜେ ଖାଉଥିଲେ। ତାକର୍ ଭିଡିଓଟେ ମୁଇଁ ଇନୁ ଏଡ୍ କରିଦେଇଛେ, ମତେ ବହୁତ ଭଲ୍ ଲାଗଲା ଯେ ଏତେ ଛୋଟ୍ ଛୁଆଟେ କେନ୍ତା ସୁନ୍ଦର ସେ ଖାଉଛନ୍। ଆଉ ଏଟା ଯାହା ରନ୍ଧା ହେଇଥିଲା ସେତାର ବି ଭିଡିଓଟେ ମୁଇଁ ଦେଖେଇଛେଁ ଇନୁ, ଦେଖୁନ୍। ତ ଏତ୍କି ସବୁ ରନ୍ଧା ହେଇଥିଲା, ନାନୀ, ମୁଇଁ, ମା ସମସ୍ତେ ମିଶିକରି କରିଥିଲୁ ସବୁ ଜିନିଷ୍। ଆଉ ଆଜକାଲି ଟାଇମ୍‌ରେ ପତର୍ ଖଲି ଦନା ଆଉ କାହିଁ ମିଲୁଛେ, ତ ଗାଁନୁ ଏଟା ଆନିଥିଲେ ଖଲି ଦନା, ପତର୍‌ର ଫ୍ରେଶ୍ ଖଲି ଦନା ପୁରା। ତ ସେଥି ଖାଇବାର୍ ଲାଗି ଭଲ୍ ଲାଗ୍ସି, ଟେଷ୍ଟ ଏନ୍ତା ଲାଗ୍ସି କି ଆହୁରି ବଢ଼ି ଯାଏସି ପତର୍ ଖଲି ଦନାରେ ଖାଇଦେଲେ। ତ ଏଟା ସାରୁ ପତର୍ ଶାଗ୍ ରନ୍ଧା ହେଇଥିଲା, ଏଟା ଆମ୍ବିଲ୍ ସବୁ ପରିବା ପକେଇକରି, ଏଟା ଦେଶୀ ମୁଗ୍‌ର ଦାଏଲ୍, ଏଟା ଘାଣ୍ଟ ତରକାରୀ, ଏଟା ପନିର୍ ତରକାରୀ, ଆଉ ତାପରେ ଏଟା କ୍ଷୀରି ଥିଲା, ଆଉ ଇନୁ ଅଛେ ଏଟା ସୁଜିର ମଡ଼ା ଯେନ୍ଟା ଆମେ ବନଉଥିଲୁ, ଆଉ ଏଟା ପୁରୀ, ଆଉ ତାର୍ ସାଙ୍ଗେ ଟିକେ ଭାତ୍, ଆଉ କୋବି ଆଉ ପୋଟଲର ଚିପ୍ସ ଛନା ହେଇଥିଲା ଇନୁ। ତ ଖାଇଦେଲା ପରେ ଟିକେ ରେଷ୍ଟ ନେଇକରି ଆମେ ଗାଁରୁ ବାହାରି ପଡ଼ିଥିଲୁ। ଦେଖୁନ୍, ଅଲମୋଷ୍ଟ ସନ୍ଧ୍ୟା ବି ହେଇଗଲାନ, ତ ଆଉ ଟିକେ ଅନ୍ଧାର ହେଇ ବସ୍ବା ବୋଲି ଆମେ ବାହାରି ଯାଇଥିଲୁ ଖାଇ ପିଇକରି ରେଷ୍ଟ ନେଇକରି ଟିକେ ସନ୍ଧ୍ୟାରେ। ଆଉ ଇ ଭିଉଟା ଦେଖିଲେ ଏନ୍ତା ଲାଗ୍ସି କି ଇନୁ ହିଁ ରହିଯାଏତି, ଏତ୍କି ସୁନ୍ଦର ଭିଉ ଆମେ ଟାଉନରେ କାହିଁ ପାଏମା। ଆଉ ଆଇଲା ବେଲେ ଏଇଟା ଗୋଟେ ଜାଗାରେ ଆମେ ଅଟକିଥିଲୁ। ଦେଖୁନ୍, ଇନୁ ଲେଖା ହେଇଛେ ଜୟ ରକ୍ସା ବୁଢ଼ା। ତ ଏଇଟା ହେମଗିର୍ ଏରିଆର ଇଷ୍ଟ ଦେବତା ମନା ଯାଏସି ରକ୍ସା ବୁଢ଼ାକେ। କୁହାଯାଏସି କି ଯାହାର ଜାଣା ବାଧା ବିପତ୍ତି ପଡ଼ଲା, ସେ ଯଦି ମନ୍ ଭିତରୁ ଯାଇକରି ତାହାକୁ ଡାକବା, ମୁଡ଼ିଆଟେ ମାରବା ବେଲେ ସେ ନିଶ୍ଚୟ ଶୁନସନ୍, ସାହାଯ୍ୟ କରସନ୍। ଆଉ ତାପରେ ଇନୁ ବାହାରଲା ପରେ ବାଟେ ଗୁଟେ ଗୁପଚୁପ୍ ଦେଖିକରି ଲୋଭ୍ ଲାଗଲା, ତ ଇନୁ ଆମେ ଅଟକି ଗଲୁ ଟିକେ ଗୁପଚୁପ୍ ଖାଇବାର୍ ଲାଗି। ଆର୍ ଗୁପଚୁପ୍‌ଟା ଯେନ୍ତା ସୁନ୍ଦର ଦିଶୁଥିଲା, ହେନ୍ତା ସୁନ୍ଦର ଲାଗୁଥିଲା। ଭିଡିଓଟା ଯଦି ଭଲ୍ ଲାଗଲା, ତ ଲାଇକ୍ ଆଉ ସେୟାର କରିଦେବେ। ଆଉ ମୋର୍ ଭିଡିଓଟା କେନ୍ତା ଲାଗଲା, କମେଣ୍ଟ କରବାର୍‌କେ ବିଲକୁଲ ନାଇଁ ଭୁଲବେ। ଜୟ ମା ସମଲେଇ।